ହ୍ୟାଲୋ, ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସଭେ ଭଲ୍ ଥିବ। ତ ମୁଇଁ ବି ଠିକ୍ ଅଛେଁ। ତ ମୋର୍ ଆଉ ଗୁଟେ ଅନଦର ବ୍ଲଗ୍ ଭିଡିଓରେ ଆପଣମାନକେ ସ୍ୱାଗତ, ଯେନ୍ଟା କି ଆୟୁଷକେ ଆନି ଯିବାର ଅଛେ। ଆନିକି ହଷ୍ଟେଲ ନୁ ଫୋନ୍ କରିଥିଲେ କି ତାର୍ ଗୁଡ଼େ କାଣା ବାହାରିଛେ କହିକିରି, ତ ଆନି ଯିମୁ। ତ ଯଉଁ ପହେଲେ ତ ତାର୍ ସ୍କୁଲ ଯିମା, ସ୍କୁଲ ଫେର୍ ନବୋଦୟରେ କାଣା ଲେଖା ହଉଛେ, ତ ଲେଖା ପଢ଼ା କାଣା କରିଲା ହେବା ପରେ ଯେ ଯାଇଲା ହେବା। ତ ଯଉଁ ସ୍କୁଲକେ। ପାଏନ୍ ବି ବର୍ଷୁଛେ ପୁରା, ଦେଖ, ଝିପିର୍ ଝିପିର୍ ସକାଲୁ ସକାଲୁ। ଏଟା କାଁ କରବ, ତ ଯାଇକେ ପଡ଼ବା। ତ ପହେଲେ ଯଉଁ ହଷ୍ଟେଲ ଯିମା, ହଷ୍ଟେଲରେ କାଣା ହଉଛେ, କେନ୍ତା ହଉଛେ ଯେ। ତ ତାକେ ଆନି ଯିମା, ତାକେ ଆନି ଯିବା ନୁ ତାନୁ ଡିଜେଲ ଟିକେ ଆନି ଯିମା, ଡିଜେଲ ଆନମା, କାହିଁକି କାଏଲ୍ ଫେର୍ ଜୁତବାର ଅଛେ। ତ ଯଉଁ ଯିମା ଆୟୁଷର ସ୍କୁଲ। ଆମର ତାଲକଟିଆ ନଦୀ। ଦେଖ, ପାଏନ୍ କେତେ ନି କେତେ, ଦେଖିଲ ମାନେ। ଖରା ଦିନ ଇଟା ବୋଲେ। ଏଟା ଆମର ଭସ୍ମା ନଦୀ। ତ ପହଞ୍ଚି ଗଲୁ ଆମେ ସ୍କୁଲ ଆୟୁଷର। ହଁ, କେନ୍ ଅଛି କି ଜାନେ, ଏଇଠି ଅଛି କେନ୍ତା। ଖାଲି ଖାଲି ଅଛି ବି ସ୍କୁଲ ଗୁଟେ। ଇଏଥି ପଢ଼ାସନ୍ କାଁ ରେ? ମନିଟର ଥି ପଢ଼ାସନ୍ କାଁ ରେ? ମନିଟର ଥି ପଢ଼ା। କେନା ଦେଖା? ହଁ। ବେଦନା ବାହାରିଛେ କେଁ? କି କାଣା ବାହାରିଛେ? ଚଲ୍, ଚଲ୍, ବାହାର। ଯିବୁ? ହେଁ? ତ ଏଇଟା ହଷ୍ଟେଲ ନୁ ଘର୍ ଯାଉଛୁଁ, ଦେଖୁଛ ବାବୁ ଜର୍ ଦେଇଛେ, କାଣା ହେଇଛେ କି ଜାନେ। ତ ନବୋଦୟ ଥି ନାଁ ଲେଖିଛେ ବାବୁରାମ, କେନ୍ତା ପଢ଼ବା ଦେଖୁଁ, ଭଲସେ ପଢ଼ବା କି କେନ୍ତା କରବା ଯେ। ଅଛେ, ମନ୍ଦିର ଟିକେ ଦେଖିଦଉଁ। ଫେର୍ ପାଏନ୍ ଆଇବା ବୋଧେ, ପୁରା ସବୁଦି ପାଗ ଲଗେଇ ଦେଲାନ।